ଡବଲ ମୟୂରରେ ୟୁନିକ ଡିଜାଇନ ସବଟା ପୁରା। ବିହାଘରିଆ ଲାଗି କମ କମ ରେଟ ରେ ବଢିଆ ବଢିଆ ଜିନିଷ ଆମେ ଦେଖମା। ହଁ, ଇ ସବଟା ତ କାହିଁ ନା ଦେଖିଥିବେ। ଦେଖ, ତାର ମଝି ଆପଣ ମାନେ ମୟୂର ଦେଖିଥିବେ, ଇଟା ଚକ୍ର ଡିଜାଇନ ରେ ଆସିଗଲା ନା। କଲର କମ୍ବିନେସନ ତ ମସ୍ତ ଲାଗ୍ସି। ଦେଖୁନ୍, ପୁରା ଶାଢୀର ଅଧା ତ ପୁରା ସବଟା ଦେଇଛି। ଆଜି ଦେଖୁଥିଲେ ଦେଖୁଥିବେ, ଏନ୍ତା ଶାଢୀ ମାନେ ଆସି ଯାଇଛି ଯେ। ମେସେଜ କରସନ୍, କମେଣ୍ଟ ବି କରସନ୍ କି ବ୍ଲାଉଜ ପିସ୍ ବାଲା ଶାଢୀ ଟିକେ ଦେଖୁନ୍ ବୋଲିକିନା। ଦେଖୁନ୍, ଏଟା ବ୍ଲାଉଜ ପିସ୍ ଆସବା। ଷ୍ଟାର ସବଟା ଇହାଦେ ବହୁତ ପସନ୍ଦ କରୁଛନ୍। ଏଟା ଗୋଟେ ମସ୍ତ ଲାଗୁଛେ। ପର୍ପଲ କଲର ରେ ଡବଲ ସବଟା, ପୁରା ୟୁନିକ କଲେକ୍ସନ ଟେ ଦେଖୁନ୍। ଛଅ ବର୍ଡର ରେ ଏଟା ଟ୍ରିପଲ ସବଟା ଆସିଗଲା। ଦେଖୁନ୍, ପୁରା ୟୁନିକ ଡିଜାଇନ ର ଆଞ୍ଚଲ ଟେ ଦେଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ରବି ହ୍ୟାଣ୍ଡଲୁମ୍ କେ। ଆଜି ଆମେ କେତେ ରୁ କେତେ କଲେକ୍ସନ ଦେଖମା ମ୍ୟାଡମ? ଆଜି ଆମେ ଦେଖମା 11,000 ନୁ 200 ତକ ପ୍ରିଣ୍ଟେଡ କଟନ ଶାଢୀ। ବିହାଘରିଆ ଲାଗି ଏ ସବୁ କଲେକ୍ସନ ଟିକେ ଟିକେ ଦେଖମା। ଆଜିକା ହାଇ ରେଞ୍ଜ ରୁ ନେଇକରି କମ ରେଞ୍ଜ ତକ ଦେଖମା। ସବୁବେଲେ ତ ଲୋ ପ୍ରାଇସ ରୁ ଦେଖସୁଁ। ଦେଖସୁଁ, 200 ରୁ ଦେଖସୁଁ ଯେ 12,000, 11,000 ତକ। ଆଜି 11-12 ହଜାର ରୁ ଦେଖମା ଯେ 200 ତକ ଦେଖମା। ହଁ, ତ ଚାଲୁନ୍ ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଇଟା ଫାର୍ଷ୍ଟ ଦେଖୁନ୍, ଇଟା ଆସିଗଲା ଆମର କଲେକ୍ସନ ଟେ ଦେଖୁନ୍, ଇଟା ଗୁଟେ ପୁରା ୟୁନିକ କଲେକ୍ସନ ଟେ ଦେଖୁନ୍। ଇଟା ଅଛେ ମନ୍ଦିର ଡିଜାଇନ ରେ। ହଁ। ଇଟା ହଉଛେ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦଉନ୍, ରେଡ କଲର ରେ ଅଛେ, ଝୁଣ୍ଟି କାମ, ଆଉ ଇଟା ହଉଛେ ମନ୍ଦିର ଡିଜାଇନ ରେ, ଇଟା ଡବଲ ସବଟା। ସବଟାରେ ବି ଟିକେ ଡିଜାଇନର ଅଛି। ପୁରା ଡିଜାଇନର ସବଟା ଅଛି ନା? ହଁ, ହଁ। ଇଟା ମନ୍ଦିର ଡିଜାଇନ ରେ ଡବଲ ମିଲନ ସବଟା ଉପରେ ଅଛି ନାଇଁ କି? ଲହରୀ ସବଟା ଉପରେ। ଲହରୀ ସବଟା ଉପରେ ଅଛି। ଆଉ ତାର ପ୍ରାଇସ ଟା କେତେ ରହୁଛେ? 8700 ରେ। 8700 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୋଟେ ଦେଖୁନ୍, ଇଟା ଅଛି ପର୍ପଲ କଲର ରେ। ପର୍ପଲ କଲର ରେ ଅଛି। ପର୍ପଲ କଲର ରେ ଡବଲ ସବଟା। ଆଉ ତାର ପ୍ରାଇସ ଟା? ଇଟା ଅଛେ 8500 ରେ ଆସିଯିବା। 8500 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ଦେଖୁନ୍। ବିହାଘରିଆ ଲାଗି କମ କମ ରେଟ ରେ ବଢିଆ ବଢିଆ ଜିନିଷ ଆମେ ଦେଖମା। ହଁ। ଇଟା ଦେଖୁନ୍, ଷ୍ଟାର ସବଟାରେ ଆସିଛେ। ହଁ। 9500 ରେ ଆସିଯିବା। ଇଟା ଗୋଟେ ଆସିଗଲା ଦେଖୁନ୍, ଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଇଟା ଟ୍ରିପଲ ସବଟାରେ। ହଁ, ଟ୍ରିପଲ ସବଟାରେ। ବ୍ଲାଉଜ ରେ ୱାର୍କ ବି ଆସବା। ଇଟା ବ୍ଲାଉଜ ପିସ୍ ୱାର୍କ। ହଁ। ଓ, ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି ପୁରା ବଢିଆ ଲାଗୁଛେ। ଆଉ ଇତାର ଫୁଲ ଇଟା ବ୍ଲାଉଜ ପିସ୍ ୱାର୍କ ଟିକେ ଦେଖୁନ୍। ଇଟା ହଉଛେ ବ୍ଲାଉଜ ପିସ୍ ୱାର୍କ ଟା ନା? ହଁ। ଛଅ ବର୍ଡର ରେ ଅଛି। ଛଅ ବର୍ଡର ରେ ଅଛି। ଛଅ ବର୍ଡର ରେ ଇଟା ଟ୍ରିପଲ ସବଟା ଆସିଗଲା। ଇଟା ଗୋଟେ ବି ବହୁତ ସୁନ୍ଦର ଲାଗବା ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା। ଇତାର ପ୍ରାଇସ ଟା କେତେ ରହବା? 10,000। 10,000 ଟଙ୍କାରେ ଆସି ଯାଉଛେ। 3D ରେ ଅଛି। ଆଜି ପୁରା ଡିଜାଇନର କଲେକ୍ସନ ମାନେ ଦେଖମା ଦେଖୁନ୍। ଆପଣ ମାନଙ୍କର ଡିମାଣ୍ଡ ରେ ପୁରା ଡିଜାଇନର କଲେକ୍ସନ ମାନେ ଅନା ହେଇଛେ। ଇଟା ହଉଛେ ଆଞ୍ଚଲଟା, ଆଉ ଇଟା ହଉଛେ ଫୁଲ ବଡିଟା, ଟ୍ରିପଲ ସବଟାରେ ଇଟା ଅଛି। ଆଉ ତାର ପ୍ରାଇସ ଟା କେତେ ରହବା? 9700 ରେ ଆସିଯିବା। 9700 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା ଦେଖୁନ୍। ଏଇଟା କଫି କଲର ରେ, ଚଉଡ଼ା ବର୍ଡର ରେ। କଫି କଲର ରେ ରେଡ ର କମ୍ବିନେସନ, ଚଉଡ଼ା ବର୍ଡର ଏଇଟା ଅଛି। 7300 ରେ ଆସବା। 7300 ଟଙ୍କାରେ। ଏଇଟା ଫେନ୍ସି ବର୍ଡର ରେ ଅଛି। ପାଟ ବର୍ଡର ଦେଇଛେ ନା, ଏଇଟା ପୁରା ମଝିରେ ଏଇଟା ବାନ୍ଧ କାମ ହେଇଛେ ଦେଖୁନ୍। ହଁ, ହଁ। ଆଉ ତାର ପ୍ରାଇସ ଟା କେତେ ରହୁଛେ? ଏଇଟା ବି 7300 ରେ ଆସବା। ଏଇଟା ବି 7300 ଟଙ୍କାରେ, ଟ୍ରିପଲ ସବଟାରେ। ଏଇଟା କଫି କଲର ଅଛି। ହଁ। ଏଇଟା ତାର ଆଞ୍ଚଲଟା। ଆଉ ଏଇଟାର ପ୍ରାଇସ ଟା କେତେ ରହବା ମ୍ୟାଡମ? ଏଇଟା 8300 ରେ ଆସିଯିବା। 8300 ଟଙ୍କାରେ। ଦେଖୁନ୍, ଯାହାକେ ଯେନ୍ ଶାଢୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ହେନୁ ପଠେଇ ଦେଲେ ଫୁଲ ଶାଢୀର ଫଟୋଟା ବି ଆମେ ଦେଇଦେମୁ। ଆଉ ତାର ଯେନ୍ଟା କହିଲେ ବି ତାର ଆଗେ ବି ଆମେ ଦେଇଦେସୁ ଫଟୋଟା। ଇଟା ଗୋଟେ ଦେଖୁନ୍, ପୁରା ଡିଜାଇନର କଲେକ୍ସନ ଟେ ଆସି ଯାଇଛେ। ଇଟା ହଉଛେ ଆଞ୍ଚଲଟା, ଆଞ୍ଚଲ ଦେଖୁନ୍ କେତେ ଗର୍ଜିୟସ ଲାଗୁଛେ ଯେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଡବଲ ମୟୂରରେ ୟୁନିକ ଡିଜାଇନ ସବଟା ପୁରା। ଏଇଟା ପ୍ରାଇସ? 8500 ରେ ଆସିଯିବା। 8500 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ରାମା ଗ୍ରୀନ ରେ ଏଇଟା କଫି କଲର ନା? ହଁ, କଫି କଲର ର ବର୍ଡର। ତିନଟା ବର୍ଡର ଲାଗି ଲାଗି ପୁରା ଅଛି ଦେଖୁନ୍। ଏଇଟା ଗୋଟେ 3D pattern ରେ ଅଛି। ବଢିଆ ଲାଗୁଛେ। ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ ଟା କେତେ ରହବା? 8000 ଟଙ୍କାରେ ଆସିଯିବା। 8000 ଟଙ୍କାରେ ଆସି ଯାଉଛେ। ଏଇଟା ବ୍ଲୁ କଲର ରେ ରେଡ ବର୍ଡର। ବ୍ଲୁ ରେ ରେଡ ବର୍ଡର। ଏଇଟା ପୁରା ସେ କାଣେ ବର୍ଡର ବାଲା ଅଛି ନା? ହଁ। ଆଉ ତାର ପ୍ରାଇସ ଟା? 7000 ଆସବା। 7000 ଟଙ୍କାରେ ଆସି ଯାଉଛେ। ରାଉଣ୍ଡ ସବଟାରେ ଏଇଟା ଆସିଗଲା। ଏଇଟା ସୁମତି କଲର ରେ ଦେଖ। ସୁମତି କଲର ରେ ଅଛି, ରେଡ ବର୍ଡର। ହଁ। ଆଉ ତାର ପ୍ରାଇସ ଟା ବି ଦେଇଛେ, ଏଇଟା 7500 ରେ ଆସବା। 7500 ଟଙ୍କାରେ। ସବଟା ଡିଜାଇନ ବି ଅଛି, ସୁମତି କଲର ରେ ରେଡ କଲର ର ବର୍ଡର ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ତିନଟା ବର୍ଡର ଲାଗି ଲାଗି ପୁରା ଅଛି ନା, ମାଛ ବର୍ଡର। ହଁ। ଆଉ ଛୋଟ ଛୋଟ କାମ ଅଛି ଦେଖୁନ୍। ଛୋଟ ଛୋଟ କାମ। ଯାହାକେ ଛୋଟ କାମ ପସନ୍ଦ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ତାଙ୍କର ଲାଗି ଆସିଗଲା। ଆଉ ତାର ପ୍ରାଇସ ଟା କେତେ ରହୁଛେ? 6500 ରେ ଆସବା। 6500। ଆମେ ଯେନ୍ତା କହିଥିଲୁ କମ କମ ରେଟ ରେ ବଢିଆ ବଢିଆ ଶାଢୀ ଦେଖମା, ପୁରା ଲେଟେଷ୍ଟ ଡିଜାଇନ ମାନେ ଦେଖମା। ଏଇଟା ଗୋଟେ ଆସିଗଲା ଦେଖୁନ୍, ସିଙ୍ଗଲ ସବଟା ନା? ହଁ, ସିଙ୍ଗଲ। ଏଇଟା ଛୋଟ ସବଟା, ଯାହାକେ ଟିକେ ବଡ ସବଟା ପସନ୍ଦ ନି ଦେଖୁନ୍, ଛୋଟ ସବଟା ରେ ବହୁତ ବଢିଆ ଲାଗୁଛେ। ଆସବା। 7500 ଟଙ୍କାରେ। ହଁ। ଏଇଟା ଗୋଟେ ଆସିଗଲା ଷ୍ଟାର ସବଟାରେ। ଏଇଟା ଦୁଇ ଲାଇନ ଷ୍ଟାର ସବଟା ଅଛି, ଗୋଟେ ଲାଇନ ଟା ଏଇଟା ବର୍ଡର ର ମଝି ଅଛି, ଆଉ ଗୋଟେ ମଝିରେ ଅଛି ପୁରା ଶାଢୀର। ଭିତରେ ଗୋଟେ ଅଛି, ଗୋଟେ ବାହାରେ ଅଛି। ହଁ। ଏଇଟା ହଉଛେ ପ୍ରାଇସ ଟା ବି ହଉଛେ 8000। 500ରେ। ଏ 8500 ଟଙ୍କାରେ। ଏଇଟା ଗୋଟେ ବି ପିନ୍ଧଲେ ତ ମସ୍ତ ଲାଗବା। ଦେଖୁନ୍, ଏଇଟା ଡବଲ ସପ୍ତା ଅଛେ, ଗୁଲାପ ଫୁଲ ଡିଜାଇନ ଅଛେ। ହଁ। ଆଉ ଏଇଟା ଗୋଟେ ୟୁନିକ୍ ପୁରା ଡିଜାଇନ, ୟୁନିକ୍ ଡିଜାଇନ ଅଛେ। ଷ୍ଟାର ସପ୍ତା ଇହାଦେ ବହୁତ ପସନ୍ଦ କରୁଛନ୍। ଦେଖୁନ୍, ବର୍ଡର ଭିତରେ ଟିକଲି ସପ୍ତା ଅଛେ। ଏଇଟା ସବୁ ପାର୍ଟି ୱେୟାର ଶାଢ଼ୀ ନା? ହଁ, ସବୁ ପାର୍ଟି ୱେୟାର ଶାଢ଼ୀ ମାନେ। ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା ବି ପୁରା ଝୁଟି କାମରେ ଦେଇଛେ। ଆଉ ଏଇଟା ଯେନ୍ ସପ୍ତା ଡିଜାଇନଟା ଅଛେ, ପୁରା ଏଇଟା ଆଞ୍ଚଲ ତକ ଆସିଛେ ନା? ବ୍ଲାଉଜ ପିସରେ ବି ଆସିଛେ କେଁ? ବ୍ଲାଉଜ ପିସରେ ବି ବ୍ଲାଉଜ ପିସରେ ବି ଆସିଛେ। ଏଇଟା ଗୋଟେ ମସ୍ତ ଲାଗୁଛେ। ଯୁଡେ ଲାଇନ ୟୁନିକ୍ ପୁରା ଅଛେ। ଏଇଟା ଗୋଟେ ବର୍ଡରର ମଝି ଅଛେ, ତଲେ ବି ବର୍ଡରର ମଝି ସପ୍ତା ଦେଇଛେ। ଆଞ୍ଚଲରେ ବି ସପ୍ତା ପଟ ଆସିଛେ। ଆଉ ତାର ପ୍ରାଇସଟା? 9500ରେ ଆସବା। 9500 ଟଙ୍କାରେ ଆସି ଯାଉଛେ। କଲର କମ୍ବିନେସନ ତ ମସ୍ତ ଲାଗ୍ସି ଦେଖୁନ୍। ଏଇଟା ସପ୍ତା ବି ଡିଜାଇନର ସପ୍ତାରେ ଦେଇଛେ। ତିନ୍ ଲାଇନ ସପ୍ତା ନା? ହଁ, ତିନ୍ ଲାଇନ ସପ୍ତା। ଆଞ୍ଚଲଟା ମାଛ ଡିଜାଇନ ଆଞ୍ଚଲ। ହଁ। ଦେଖୁନ୍, ପୁରା ୟୁନିକ୍ ଡିଜାଇନର ଆଞ୍ଚଲଟେ ଦେଇଛେ। ଆଉ ଏଇଟା ହଉଛି ଦେଖୁନ୍, ତିନ୍ ଲାଇନ ୟୁନିକ୍ ଡିଜାଇନର ସପ୍ତାରେ ଡବଲ କଲର ଅଛି ଏଇଟା। ଆଉ ଏଇଟାର ପ୍ରାଇସ୍ 10,000 ଆସବା। 10,000 ଟଙ୍କାରେ। ହଁ, ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ସପ୍ତାର ଡିଜାଇନର କଲେକ୍ସନ ମାନେ ଦେଖୁନ୍। ଆଜି ଦେଖୁଥିଲେ ଦେଖୁଥିବେ, ଏନ୍ତା ଶାଢ଼ୀ ମାନେ ଆସି ଯାଇଛେ ଯେ ଏଇଟା ହଉଛି ଆଞ୍ଚଲଟା ତାର। କଲର ମାନେ ପୁରା ହାଓ କରୁଛି। ମୋବାଇଲରେ ଯେନ୍ତା ଦେଖିବେ, ରିଏଲରେ ଆସିଲେ ବି ଏନ୍ତା ଦେଖିବେ। ପୁରା ହେନ୍ତା ଲାଗୁଛେ ନା, ରିଏଲରେ ଦେଖିଲେ ତ ଆହୁରି ବଢିଆ ଲାଗୁଛେ। ବଢିଆ ଲାଗୁଛେ। ଏଇଟା 8500ରେ ଆସବା। 8500 ଟଙ୍କାରେ। ଏଇଟା ଅଛି ଦେଖୁନ୍, ସେ ମେଜେଣ୍ଡା କଲରରେ ଅଛି। ହଁ। ଆଉ ଏଇଟା ବ୍ଲାକ୍ କଲରର ସପ୍ତା ତାର ସାଙ୍ଗେ ଅଛି ବୋଲି ପୁରା ଦଲାଲ କରୁଛି ଏଇ ଶାଢ଼ୀଟା। ବହୁତ ସୁନ୍ଦର ଲାଗବା ଏଇ ଶାଢ଼ୀଟା ପିନ୍ଧଲେ। ସବୁ ପୁରା ଗୋଟେ ଆଜି ଦେଖା ହଉଛି, ପୁରା ନୂଆ ନୂଆ କମ୍ବିନେସନ ଦେଖା ହଉଛି। ପୁରା ଲେଟେଷ୍ଟ କଲେକ୍ସନ ମାନେ ନା। ଏଇଟା ହଉଛି ତାର ଆଞ୍ଚଲଟା, ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ତାର ଫୁଲ ବଡିଟା। ଏତାର ପ୍ରାଇସଟା କେତେ ରହୁଛି? ଏଇଟା 9500ରେ ଆସିଯିବା। 9500 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛି। ଅଛି। ମନ୍ଦିର ଡିଜାଇନ ଉପରେ ଅଛି ଦେଖୁନ୍, ତିନ୍ ଧାଡ଼ି ଏଇଟା ସପ୍ତା ଦେଇଛେ ନା? ହଁ, ତିନ୍ ଧାଡ଼ି ସପ୍ତା। ତିନ୍ ଧାଡ଼ି ସପ୍ତାରେ ବହୁତ ବଢିଆ ଲାଗବା ଏଇ କଲେକ୍ସନଟା ଆପଣମାନଙ୍କୁ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ମାଛ ଡିଜାଇନର ସପ୍ତା। ହଁ, ମାଛ ଡିଜାଇନରେ ସପ୍ତା ପଟ ଆସିଛେ, ମଝିରେ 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 ଅଛି। ଆଜି ପୁରା ଭିଡିଓକେ ବିନା ସ୍କିପ୍ କରିକି ଫାର୍ଷ୍ଟ ଟୁ ଲାଷ୍ଟ ତକ ଦେଖୁନ୍, ପୁରା ୟୁନିକ୍ ୟୁନିକ୍ ଡିଜାଇନର ଶାଢ଼ୀ ମାନେ ଆପଣମାନଙ୍କର ଲାଗି ଅନା ହେଇଛେ। ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ତୁଳସୀ ଚଉରାରେ ପୂଜା କଲା ଡିଜାଇନ ଅଛି। ହଁ, ମନ୍ଦିର ତୁଳସୀ ଚଉରା ଆଉ ମାଛରେ ସାନ ସାନ ସପ୍ତା ଅଛି। ଦେଖୁନ୍, ତିନ୍ ଧାଡ଼ି। ପ୍ରାଇସଟା ହଉଛି 10,000। ଏଇଟା 10,000 ଟଙ୍କା। ତିନ୍ ଧାଡ଼ି ଏଇଟା ମାଛ ଡିଜାଇନର ସପ୍ତା ଅଛି। ଏଇଟା ଗୋଟେ ଦେଖୁନ୍, 3Dରେ ଆସିଛି। ୱାଓ, ଏଇଟା ଗୋଟେ ଦେଖୁନ୍, ପୁରା ଶାଢ଼ୀର ଅଧା ତ ପୁରା ସପ୍ତା ଦେଇଛେ ଏଇଟା। ଦେଖୁନ୍, ଷ୍ଟାର ସପ୍ତା ଦେଇଛେ। ଲାଗୁଛି ଶାଢ଼ୀଟା। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା ଚାର ବର୍ଡର ଅଛି ନା? ଏ ତଲେ ଚାର ବର୍ଡର, ଉପରେ ଦୁଇ ବର୍ଡର। ଦୁଇ ବର୍ଡର ଅଛି, ଛଅ ବର୍ଡରରେ ଅଛି, ତିନ୍ ଧାର ସପ୍ତା ଅଛି, ଷ୍ଟାର ସପ୍ତା। ହଁ। ଆଉ ତାର ପ୍ରାଇସଟା କେତେ ରହେବା? ଇତାର ପ୍ରାଇସଟା ହଉଛେ 10,500। 10,500 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲିଯିବା। ଦେଖୁନ୍, ତାର ବାଦ ଆମେ ଦେଖିଦେମା, ଇଟା ସପ୍ତାର କଲେକ୍ସନ। ଦେଖୁନ୍, ଷ୍ଟାର ସପ୍ତାର ତ ପୁରା ଭେରାଇଟି ଭେରାଇଟି ଆସିଯାଇଛେ। ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ, ଷ୍ଟାର ସପ୍ତାର ପୁରା ଡିଜାଇନ ଡିଜାଇନ କଲେକ୍ସନ ମାନେ ଆସିଯାଇଛେ। ଇଟା ହଉଛେ ତାର ଆଞ୍ଚଲଟା, ଆଉ ଇତାର ଫୁଲ ବଡି ଟିକେ ଦେଖମା, କେତେ ଟାଇପର ଷ୍ଟାର ସପ୍ତାରେ ଆସିଛେ ଦେଖୁନ୍। ଇଟା ଆସବା 9500ରେ। 9500 ଟଙ୍କାରେ ଆସିଯାଇଛେ। ଇଟା ଗୋଟେ ଆସବା ଆଠ ବର୍ଡରରେ ସପ୍ତା ପଟ କାମ, ମିଲନ ସପ୍ତା କାମ ହେଇଛେ। ଇଟା ଗୋଟେ ପୁରା ୟୁନିକ୍ ଡିଜାଇନ ସପ୍ତା। ଇ ସପ୍ତା ତ କାହିଁ ନା ଦେଖିଥିବେ। ଦେଖୁନ୍, ଇଟା ଗୋଟେ ସେ ହାର୍ଟ ଡିଜାଇନ ଟାଇପ। କଲର ହଉଛେ ଗ୍ରୀନ କଲରରେ, ରେଡ, ୟେଲୋ କଲରର। ୟେଲୋ କଲର ଅଛି। ଇଟା ହଉଛେ ଆଞ୍ଚଲଟା ତାର। ଇଟା ଗୁଲାପ ଫୁଲ ଡିଜାଇନରେ ଅଛି। ଗୁଲାପ ଫୁଲ ଡିଜାଇନରେ ଅଛି। ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସଟା କେତେ ରହବା? ଇତାର ପ୍ରାଇସଟା 9000 ଟଙ୍କାରେ ଆସିଯିବା। 9000 ଟଙ୍କାରେ ଆସି ଯାଉଛି। ଇଟା ବକ୍ସ ଭିତରେ ଗ୍ରୀନ କଲର ଅଛି ଦେଖୁନ୍, ଆଉ ତାର ଭିତରେ ସପ୍ତା ଡିଜାଇନ, ତାପରେ ଇଟା ଅଛି ଅରେଞ୍ଜ କଲରରେ, ଅରେଞ୍ଜ କଲରରେ ଅଛି। ବ୍ଲାକ୍ କଲର କମ୍ବିନେସନ ନା? ବଟରଫ୍ଲାଏ ଡିଜାଇନ ଅଛି। ହଁ, ଇଟା ଗୋଟେ ଆସିଗଲା ଦେଖୁନ୍। ଇଟା ରାଉଣ୍ଡ ସପ୍ତାରେ। ହଁ, ରାଉଣ୍ଡ ସପ୍ତାରେ। ଇଟା ହଉଛେ ଆଞ୍ଚଲଟା, ମୟୂର ଡିଜାଇନରେ ଅଛି। ଆଉ ଇତାର ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ଫୁଲ ବଡିଟା, ଡବଲ ମୟୂରରେ ଡବଲ ସପ୍ତା। ଆଉ ଇଟା ଅଛି ସିଂହ ଡିଜାଇନ। ହଁ। 8500 ଟଙ୍କାରେ। ହଁ, 8500ରେ ଆଇବା। ଏବେ ଆମେ ସପ୍ତା ପଟ ତ ଏତ୍କି ଦେଖଲା କି ଆହୁରି ବି ଅଛେ, ଘରକେ ଆସଲେ ପୁରା ଥପି ଥପି ଦେଖିବେ। ଆଉ କିଛି ଆମେ ଇହାଦେ ବ୍ୟବହାର ଦେବା ଲାଗି ଯୁଡ଼ା ଯୁଡ଼ା ଆଇସାର ମାଇସାର ଯେନ୍ ଦେସନ୍, ହେ ତାର ଯୁଡ଼ା ଯୁଡ଼ା କିଛି ଆମେ ଦେଖିଦେମା। କିଛି କଲେକ୍ସନ ଦେଖିଦେମା, ନାଇଁ? ହଁ। ବିହାଘରିଆ ଲାଗି। ବିହାଘରିଆ ଲାଗି ଦେବାର ଥିବା ଲାଗି ବଢିଆ ହେବା। ଇଟା ଦେଖୁନ୍। 2600ରେ ଆସବା। 2600 ଟଙ୍କାରେ ତିନ୍ ଧାଡ଼ି ସପ୍ତା। ହଁ। ଦେଖୁନ୍, ତିନ୍ ଧାଡ଼ି ସପ୍ତା 2600 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ଆସିଗଲା ଦେଖୁନ୍, ଇଟା କଲେକ୍ସନ ମାନେ ବହୁତ ଚାଲୁଛେ ଇଟା ନା? 3000ରେ ଆସବା। ଇଟା ସବୁ ଆଇସାର ମାଇସାର କେନ୍ ବ୍ୟବହାର ଦେଲା, କେନ୍ ବରୁ ବିହାଘରରେ ବଢିଆ ହେବା। ଇଟା ଗୋଟେ ଦେଖୁନ୍। 2900 ଟଙ୍କାରେ ଆସବା। 2900 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୋଟେ ଆସିଗଲା, କେତେ ବଢିଆ ବଢିଆ କଲେକ୍ସନ, କମ କମ ପ୍ରାଇସରେ ଦେଖୁନ୍। ଇଟା 2700 ଟଙ୍କାରେ ଆସବା। 2700 ଟଙ୍କାରେ, ଚଉଡ଼ା ବର୍ଡରରେ ନା? ହଁ, ଚଉଡ଼ା ବର୍ଡରରେ। ତାର ବାଦ ଇଟା ଗୋଟେ ଦେଖୁନ୍, କଫିରେ ଗ୍ରୀନର କମ୍ବିନେସନ। ଇଟା ବି 2900ରେ ଆସବା। ଇଟା ବି 2900 ଟଙ୍କାରେ ଆସି ଯାଉଛେ। ଯୁଡ଼ା ଯୁଡ଼ା ମିଲିଯିବା। ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ। ଯେନ୍ଟା କହିବେ ଆମେ ସିଙ୍ଗଲ ସିଙ୍ଗଲ ଦେଖାଉଛୁ, ଆଉ ଯୁଡ଼ା ଚାରଟା ବି କହିଲେ ଚାରଟା ବି ମିଲିଯିବା। ଏଇଟା ଆସବା 3200ରେ। ହଁ, ଏଇଟା 3200ରେ ଆସି ଯାଉଛେ। ତାର ବାଦ ଇଟା ଗୁଟେ ରେଡ ବ୍ଲାକ କଲର ରେ ଆସିଗଲା। ଇଟାର ପ୍ରାଇସ୍ ଟା? 3000 ଆସବା। 3000 ଟଙ୍କାରେ ଆସି ଯାଉଛେ। ଇଟା କଫି ବ୍ଲାକ ନୁହେଁ ସେ, ଆଉ ଗ୍ରୀନ, ବଟଲ ଗ୍ରୀନ। ଇଟା କଫି ଆଉ ବଟଲ ଗ୍ରୀନ ରେ। ହଁ, 3000 ରେ ଆସବା। 3000 ଟଙ୍କାରେ। ଇଟା ଧଡ଼ିର ଉପରେ ସପ୍ଟା ଡିଜାଇନ ଦେଇଛେ ନା? ଡବଲ ବର୍ଡର ଲେଖେ ଡିଜାଇନ ଟା ଦେଇଛି। ଆଉ ଇଟାର ପ୍ରାଇସ୍ ଟା କେତେ ରହୁଛେ ଏଇ ଶାଢ଼ୀର? 3000। 3000। ଇଟା ଗୁଟେ ଆସିଲା ଗ୍ରୀନ କଲର ରେ। ଆଉ ଇଟା ଗ୍ରୀନ ରେ ମେରୁନ। ଆଞ୍ଚଲଟା ଟେରାକୋଟା ଡିଜାଇନ ନା? ଟେରାକୋଟା ରେ। ହଁ, ଆଉ ଇଟାର ପ୍ରାଇସ୍ ଟା? ଇଟାର ପ୍ରାଇସ୍ ଟା 3000 ଟଙ୍କା। ଇଟା ବି 3000 ଟଙ୍କା। ହଁ। ଯିଏ ଯଦି ଅନଲାଇନ ଅର୍ଡର କରବାର ଲାଗି ଚାହୁଁଛନ୍, ଜଲଦି ଜଲଦି କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛେ। ଅନଲାଇନ କରବାର ଲାଗି ବି ନାଇଁ ଡରିବେ, ଆମେ ଫୁଲ ଫଟୋ ମାଗିଲେ ଫୁଲ ଫଟୋ ଦେଇଦେସୁଁ, କପଡ଼ା ପୁରା ଏକ ନମ୍ବର। ଆଉ ଭିଡିଓ ତ ସବୁବେଲେ ଆସୁଛେ ନା ଇ ଚ୍ୟାନେଲ ରେ। ଇଟା 2800। ଇଟା 2800 ଟଙ୍କାରେ। ହଁ। ଆଉ ଯଦି ଘରକେ ଆସବାର ଲାଗି ଚାହିଁବେ, ଆପଣଙ୍କର ଆଡ୍ରେସ ଟା ଟିକେ କହିଦେବେ। ଘରକେ ଯଦି ଆସବାର ଲାଗି ଚାହିଁବେ ବେଲେ ସମଲେଇ ମନ୍ଦିର, ସମ୍ବଲପୁର ସମଲେଇ ମନ୍ଦିର ଆସିଗଲେ ମାତ୍ର 50 ମିଟର ହେବା ବଡ ବଜାର କୁଷ୍ଟାପଡା। ବଡ ବଜାର କୁଷ୍ଟାପଡା ନିକେ ଆସିଗଲେ ଆମେ ରିସିଭ କରିଯିମୁ। ବ୍ଲୁ ରେ ରେଡ ବର୍ଡର। ବ୍ଲୁ ରେ ରେଡ କଲର ବର୍ଡର ଅଛି। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା ଦେଖିଦେମା କେନ୍ତା ଲାଗୁଛେ ଦେଖୁନ୍। ମୟୂର ମାନେ ଅଛନ୍ ନା? ହଁ, ମୟୂର ମାନେ ଅଛନ୍। ଏଇଟା 2900 ରେ ଆଇବା। 2900 ଟଙ୍କାରେ। ହଁ। ଦେଖୁନ୍, ଆଜିକାଲି ତ କମ କମ ପ୍ରାଇସ ରେ ବଢିଆ ବଢିଆ ଡିଜାଇନ ଦେଇ ଦଉଛି। ଏଇଟା ସପ୍ଟା ଡିଜାଇନ ପୁରା ଫୁଲ। ସପ୍ଟା ଡିଜାଇନ ରେ ଆଞ୍ଚଲ ବି ଦେଖୁନ୍, କମ ରେଟ ହେଲେ ବି ବହୁତ ବଢିଆ ଅଛି। ଫୁଲ ବଡିଟା। ହଁ। ଆଉ ଏଇଟା ହଉଛି ତାର ଆଞ୍ଚଲ ବି ବଡଟେ ଦେଇଛେ। ୟଙ୍ଗ ଲେଡିଜ ଗୁଟେ ବି ପିନ୍ଧି ପାରବା, ୟଙ୍ଗ ଲେଡିଜ ଟେ ବି। ବହୁତ ଲୋକ ତ ମଠା କଲର ଦେଖମୁ କହୁଥିଲେ, ଦେଖ, ମଠା କଲର କମ୍ବିନେସନ ରେ ଗୁଟେ ଆସିଯାଇଛି, ବହୁତ ବଢିଆ ଶାଢୀ। ମଠାରେ ମେରୁନ ଆସିଛେ। ତାର ବାଦ ଏଇଟା ଦେଖିଦେମା। ଏଇଟା 3200 ରେ ଆଇବା। ଏଇଟା 3200 ଟଙ୍କା। ଆଉ ମଲ୍ଟି କଲର ଟାଇପ ରେ ଅଛି। ହଁ, ଏଇଟା ମଲ୍ଟି କଲର ରେ ଅଛି ଦେଖୁନ୍। 2800 ରେ ଆସବା। 2800 ଟଙ୍କାରେ ଏଇଟା ଆସି ଯାଉଛି। ହଁ, ଏଇଟା ସପ୍ଟା ଡିଜାଇନ ରେ ଅଛି। ଏଇଟା କେତେ ଟଙ୍କା ପଡୁଛି? ବଢିଆ ହେବା, ଏଇଟା 2700 ରେ ଆସିଯିବା। ଏଇଟା 2700 ଟଙ୍କାରେ ଆସିଯାଉଛି। ଏଇଟା ସାଇନିଂ ତ ବହୁତ ବଢିଆ ଆସୁଛି ଦେଖୁନ୍। ଲାଇଟ କଲର ରେ ଡାର୍କ କଲର ଅଛି। ହଁ, ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ସପ୍ଟା ଡିଜାଇନ ଉପରେ ଅଛି। ହଁ, ଏଇଟା ସପ୍ଟା ଡିଜାଇନ ଉପରେ ସାନ ସାନ ହେଇକିନା ଅଛି, ମଝାରେ ବଡଟେ ଦେଇଛି, ଏଇଟା 2800 ରେ ଆସିଯିବା। ଏଇଟା 2800 ଟଙ୍କାରେ ବ୍ଲାକ କଲର ର ଧଡ଼ି ମୁହୁଟା ଅଛି ନା? ହଁ। ହଁ। ଆମର ପାଖେ ସବୁ ପୁରା ଏଇଟା ଗୁଟେ ଯୁଡେ ଦେଖୁ, ଆଉ ସବୁ ତ ଦେଖେଇ ନାଇଁ ହୁଏ। ହଁ। ଆମେ ଆଉ କିଛି କଲେକ୍ସନ ବି ଦେଖିଦେମା, ପେପର ବର୍ଡର ଉପରେ ଟିକେ ଦେଖିଦେମା। ଏଇଟା ପୁରା ଥପି ଥପି ତ ଅଛି ଇନୁ। ଦେଖୁନ୍, କେତେ ସାରା କଲେକ୍ସନ ଅଛି। 3000 ରେ ଆସବା। ଏଇଟା 3000 ଟଙ୍କାରେ ଆସି ଯାଉଛି। କଲେକ୍ସନ ମାନେ ଆଜିର ବାନି ନା ପାର। ଆପଣଙ୍କୁ କେନ୍ତା ଲାଗୁଛି କଲେକ୍ସନ ମାନେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା କେତେ ଟଙ୍କା ପଡୁଛି? ଏଇଟା ବି 3000 ଆସବା। 3000 ଟଙ୍କାରେ? ହଁ। ଏତେ ଲାଇନ ସପ୍ଟା ଦେଇ ଦଉଛି। ପୁରା ଦେଖ, କେତେ ବଢିଆ ଲାଗୁଛେ। କମ କମ ରେଟ ରେ ପୁରା ଦେବାର ଥିବା ଲାଗି ବହୁତ ବଢିଆ ହେବା। ଏଇଟା ବି 3000 ଆସବା। ଏଇଟା ବି 3000 ଟଙ୍କା। ଆମେ ଏତ୍କି ଦେଖ ଏଇଟା। ଆଉ କିଛି ପେପର ଶାଢୀ ଟିକେ ଦେଖିଦେମା। ପେପର ବର୍ଡର ଉପରେ ନା? ଥାନ ଶାଢୀ କେତେଟା କଲେକ୍ସନ ଦେଖିଦେମା, ଦେଖ। ଇନୁ ଦେଖୁନ୍ କଲେକ୍ସନ ମାନେ, ଇଟା ବି ତ କଲେକ୍ସନ ମାନେ ଲଗା ହେଇଛି। ଇନୁ ଦେଖୁନ୍, ଇନୁ ବି କଲେକ୍ସନ ମାନେ ଲଗା ହେଇଛି। ଆପଣଙ୍କୁ କେନ୍ଟା ଭଲ ଲାଗୁଛେ ବେଲେ ସ୍କ୍ରିନଶଟ ମାରିକରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ଆପଣମାନଙ୍କୁ ମିଳିଯିବା। ଏଇଟା ଦେଖୁନ୍, ଥାନ ଶାଢୀର କେତେଟା କଲେକ୍ସନ। ଦୁଇ ଚାରିଟା ଥାନ ମଡେଲ ବି ଦେଖିଦଉଁ। ସବୁଟା ଆମର ପାଖେ ଗଦା ଗଦା ଅଛେ। ସବୁ ତ ଦେଖି ନାଇଁ ହୁଏ, ଟିକେ ଟିକେ ଲୋକ ଜାନବା ଲାଗି ଖାଲି ଆମେ ଦେଖେଇ ଦଉଛୁ। ହଁ। ଏଇଟା ହଉଛି ଆଞ୍ଚଲଟା ନା? ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟା ପ୍ରାଇସ୍? 3200 ରେ ଆଇବା, ବ୍ଲାଉଜ ପିସ୍ ସବୁ ଥି ଆଇବା ଥାନ ଶାଢୀ। ଏଇଟା ଗୋଟେ ଆସିଲା ଦେଖୁନ୍, ଏଇଟା ଗୋଟେ, ଆଉ ଯେନୁ ବ୍ଲାଉଜ ପିସ୍ ନାଇନ ଯେନ୍ ଶାଢୀରେ, ସେନୁ ବ୍ଲାଉଜ ପିସ୍ ମାଗଲେ ମିଳିଯିବା? ହଁ, ମିଳିଯିବା। ସେ ଯେନ୍ ଆମେ ନା ଦେଖାଲୁ କା ସାର ଶାଢୀ ମାନେ, ହଁ। ଯେନ୍ ଆଇସାର ମାଇସାର ବ୍ୟବହାର ଦେବା ଲାଗି ସବୁ ଥି ବ୍ଲାଉଜ ପିସ୍ ମାନେ ଥପି ଥପି ବ୍ଲାଉଜ ପିସ୍ ଥିସି। ବ୍ଲାଉଜ ପିସ୍ ବି ସବୁ ବାହାରି ଯିବା, ହଁ। ଆଉ ବ୍ଲାଉଜ ପିସ୍ ପର ପିସ୍ କେତେ ପଡୁଛେ? 100 ଟଙ୍କା ଆଉ 150 ଟଙ୍କା। 100, 150 ରେ ଆସି ଯାଉଛେ ନା? ଏଇଟା ଦେଖ, 3400 ହେବା। ଏଇଟା 3400 ଟଙ୍କାରେ। ଏଇଟା ଆସବା ବି 3400 3D pattern ରେ। ଏଇଟା ବି 3400 3D pattern ରେ। ଦେଖୁନ୍, ଇତାର ବର୍ଡର ଉପରେ ଯେନ୍ ଡିଜାଇନଟା ଅଛେ, ସେମ୍ ହେନ୍ତା ଡିଜାଇନ ଅଛେ, ମଝି ଡିଜାଇନଟା ଏଟା ଚେଞ୍ଜ ହଉଛେ, ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍। ବ୍ଲାଉଜ ପିସ୍ ଆସିଯିବା, ଏଇଟା ବି 3400 ରେ ଆସବା। ଏଇଟା ବି 3400 ଟଙ୍କାରେ। ହଁ। ଏଇଟା ବି 3D pattern ଉପରେ ଅଛି, 3400 ଟଙ୍କାରେ ଆସି ଯାଉଛେ। ଏଇଟା କଫିରେ ବ୍ଲୁ ର କମ୍ବିନେସନ ଅଛି। ଏଇଟା ହଉଛି ଫୁଲ ବଡି। ଟଙ୍କାରେ ଆସବା। 3500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ବି ବହୁତ ସୁନ୍ଦର ଲାଗବା ଡିଜାଇନଟା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ଫୁଲ ବଡିଟା ପଦ୍ମ ଫୁଲ ଡିଜାଇନ ରେ ଅଛି ନା? ହଁ। ପଦ୍ମ ଫୁଲ ଡିଜାଇନ। ରେଡ ରେ ମେରୁନ ଆଉ ପିଙ୍କ କଲର ର, ପର୍ପଲ କଲର ରେ କାମ ହେଇଛି। ପର୍ପଲ କଲର ରେ ଏଇଟା ପଦ୍ମ ଫୁଲ ଡିଜାଇନ ଆଉ ଡବଲ ମୟୂର ପେପର ବର୍ଡର ଏତକି ଦେଖୁନ୍, ଆହୁରି ବି ଅଛି। ଆଉ କିଛି ବ୍ଲାଉଜ ପିସ୍ ବାଲା କହେସନ୍, ବ୍ଲାଉଜ ପିସ୍ ବାଲା କିଛି କଲେକ୍ସନ ଦେଖିଦେମା ସିଙ୍ଗଲ ବର୍ଡର ରେ। ହଁ। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା ଶାଢୀ ବହୁତ ଅଡିଏନ୍ସ ମାନେ କହେସନ୍ କି ମେସେଜ କରସନ୍, କମେଣ୍ଟ ବି କରସନ୍ କି ବ୍ଲାଉଜ ପିସ୍ ବାଲା ଶାଢୀ ଟିକେ ଦେଖୁନ୍ ବୋଲିକିନା। ଦେଖୁନ୍, ଏଇଟା ବ୍ଲାଉଜ ପିସ୍ ଆସବା। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା କେତେ ପଡୁଛି? 3800 ରେ ଆସିଯିବା। 3800 ଟଙ୍କାରେ। ଏଇଟା single border plus blouse piece ଏଇଟା ଆସି ଯାଉଛି। ବ୍ଲାଉଜ ପିସ୍ ବାଲା ମଡେଲ ଏଇଟା। ଏଇଟା ସବୁ ବ୍ଲାଉଜ ପିସ୍ ଆସବା। ଏଇଟା 4000 ଟଙ୍କାରେ। ହଁ। ଦେଖୁନ୍, 4000 ରେ କଲେକ୍ସନ ଦେଖୁନ୍। ଏଇଟା 4500 ରେ ଆସବା। ଏଇଟା 4500 ଟଙ୍କାରେ ଆସି ଯାଉଛି। ଦେଖୁନ୍, ଡବଲ ମୟୂରରେ। ଡବଲ ମୟୂରରେ ମେରୁନ, ଡାର୍କ କଫି ରେ ରେଡ କଲର। ଡାର୍କ କଫି ରେ ରେଡ କଲର ଅଛି ଏଇଟା ଦେଖୁନ୍। ଏଇଟା ବି 4000 ରେ ଆସବା। ଏଇଟା ବି 4000 ଟଙ୍କା। ଦେଖୁନ୍, ଖାଲି କଲେକ୍ସନ ଆଜି ପୁରା ଗଦା ଗଦା, ମାନେ କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛି। 4500 ରେ ଆସବା। ଏଇଟା 4500 ଟଙ୍କା। ଦେଖୁନ୍, କଲେକ୍ସନ ମାନେ ଖାଲି ଦେଖୁଥାଉନ୍, ଯାହାକି ଯେନ୍ଟା ପସନ୍ଦ ଅଛି ଜଲଦି ଜଲଦି ଟିପ ଚିହ୍ନ ମାରିକି ଅର୍ଡର କରୁନ୍। ଏଟା ବଡି ସାରା ବଟରଫ୍ଲାଏ ଅଛେ। ବଟରଫ୍ଲାଏ ଆଉ ଟେରାକୋଟା ଡିଜାଇନ ନା? ଇ କଲେକ୍ସନ ମାନେ ତ ବହୁତ ଚାଲସି ନା କେ? ହଁ। ଏଟା 3700 ରେ ଆସବା। ଏଟା 3700। ତାର ବାଦ ଏଟା ଗୁଟେ ଦେଖୁନ୍, ଏଟା ପୁରା ସେ ବଡ ଶାଢ଼ୀର ପୁରା ଡିଜାଇନ ଦେଇ ଦେଇଛେ। ଏଟା 4000 ରେ ଆସବା। ଏଟା 4000 ଟଙ୍କାରେ ଆସି। ଏଟା ଏତ୍କି ଦେଖ, କିଛି ଆମେ ଡବଲ ବର୍ଡର ଉପରେ ଦେଖି ଦଉଁ ଟିକେ। ଏଟା ଡବଲ ବର୍ଡର ର କେତେଟା କଲେକ୍ସନ ଦେଖିଦେମା ନା? ହଁ, ହଁ। ଦେଖୁନ୍, ଡବଲ ବର୍ଡର ର ଏଟା କଲେକ୍ସନ ଆସିଗଲା। ଏଟା ହଉଛେ ଫୁଲ ବଡିଟା। ହଁ। ତାଜମହଲ ଡିଜାଇନ ରେ ଉପରେ ଅଛି। ତାଜମହଲ ଡିଜାଇନ ଉପରେ ଅଛି, ପୁରା ପାଟ ଲେଖି ଲାଗୁଛି ଦେଖୁନ୍। ହଁ, ଏଟା ହଉଛେ ଆଞ୍ଚଲଟା ତାର, ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍? ଏଟା 7000 ଟଙ୍କା ହେବା, ଡବଲ କଲର ଡବଲ ବି ମିଲିଯିବା। ଓ, ଏଟା ବି ଡବଲ ମିଲି ଯାଉଛେ? ହଁ। ବଡ ବଡ ଶାଢ଼ୀ ବି ଆମର ନୁ ସବୁ ଡବଲ ଟ୍ରିପଲ ବାହାରି ଯିବା। ହଁ, ହଁ। ଯଦି ମ୍ୟାଚିଂ କରିକି ପିନ୍ଧମୁ ବୋଲବେ, ବିହା ମାନକେ ପିନ୍ଧି ପାରବେ। ପିନ୍ଧି ପାରବେ। ଏଟା ବି ଗୁଟେ ଦେଖୁନ୍, ମାଛ ବର୍ଡର ରେ, ବକ୍ସ ଡିଜାଇନ ରେ, ହଁ। Single border. Single border ଅଛେ, ଏଟା ପାଟ ବାଲା ବର୍ଡର ଅଛେ ନା ପୁରା? ଆଉ ଏଟାର ପ୍ରାଇସ୍ ଟା? 6700। 6700 ଟଙ୍କାରେ ଆସିଯିବା। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ସିଙ୍ଗଲ ବର୍ଡର ରେ ଅଛି। ଏଟା ବି ସେମ୍ ରେଟ୍ ଆସବା। ଏଟା ବର୍ଡର ର ମଝି ବାନ୍ଧ କାମ। ବାନ୍ଧ କାମ ଦେଇଛେ। ଆଉ ଟିକେ ଚଉଡ଼ା ଅଛି ବର୍ଡର ଟା। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? ହେଇ 6700 ରେ ଆସବା। ଏଟା ହେଇ 6700 ଟଙ୍କାରେ। ଏଟା 6000 ରେ ଆସବା। ଏଟା 6000 ଟଙ୍କାରେ ଡବଲ ବର୍ଡର। ଦେଖୁନ୍, କଲେକ୍ସନ ମାନେ ଖାଲି ଦେଖୁଥାନ୍ ଭିଡିଓ କେ ବିନା ସ୍କିପ୍ କରି କରି, ସ୍କିପ୍ କରିଦେଲେ ଶାଢ଼ୀ ମିସ୍ ହେଇଯିବା। ଏଟା କେତେ ଟଙ୍କା ପଡୁଛେ? ଏଟା ବି 6000 ଆସବା। ଏଟା ବି 6000 ଟଙ୍କାରେ ଆସି ଯାଉଛେ। ଏଟା ଗୁଟେ ଆସିଗଲା ଦେଖୁନ୍, ଏଟା ଗୁଟେ ବହୁତ ବଢିଆ ଲାଗବା। କଲର ରେ ରେଡ୍ କଲର। ଲାଇଟ ରେ ରେଡ୍ ର କମ୍ବିନେସନ। ଇ ତାର ମଝି ଆପଣ ମାନେ ମୟୂର ଦେଖିଥିବେ, ଏଟା ଚକ୍ର ଡିଜାଇନ ରେ ଆସିଗଲା। ଚକ୍ର ଡିଜାଇନ ରେ ଆସିଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ହେଇ 6000 ରେ। ହେଇ 6000 ରେ। ହଁ। 6000 ର କଲେକ୍ସନ ଦେଖୁନ୍। ୱାର୍କ ଅଛି। ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଟା ବ୍ଲାଉଜ ହେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ଆଉ ଏଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 6200। 6200। 6200 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ଲାଗି 200 ଟଙ୍କା ଏକ୍ସଟ୍ରା ପଡୁଛେ ନା? ଟଙ୍କା ଏକ୍ସଟ୍ରା ଲାଗି ଯାଉଛି। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ସୁନ୍ଦର ଡିଜାଇନ ଟେ ଦେଖୁନ୍। ଏନ୍ତା କଲେକ୍ସନ ମାନେ ମିଲେ ତ ଆଜିକାଲି ବହୁତ ଚାଲିଛେ, ବିହା ବେଲେ ଲାଗି ବହୁତ ବଢିଆ ଲାଗ୍ବା। ଏଇଟା? 6500 ରେ। 6500। ରାମା ଗ୍ରୀନ ରେ ବି ବ୍ଲାଉଜ ରେ ୱାର୍କ ଅଛି। ଏଇଟା ରାମା ଗ୍ରୀନ ରେ ବ୍ଲାଉଜ ପିସ୍ ୱାର୍କ। ହଁ। ଏଇଟା ବାକି ସେ ଛଅ ବର୍ଡର ମିତାଲ କାମ ହେଇଛେ ନାଇଁ? ଛଅ ବର୍ଡର ମିତାଲ କାମ ହେଇଛେ। ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା ବ୍ଲାଉଜ। ଆଉ ଏଇଟା ହଉଛେ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି ଦେଖୁନ୍। ଆଉ ଏଇଟାର ଫୁଲ ଆଞ୍ଚଲଟା ଦେଖୁନ୍, ବଡ ବଡ ଚକ୍ର ଡିଜାଇନ ରେ ଅଛି। ଏଇଟା ହଉଛେ ଫୁଲ ବଡି। 6300 ରେ ଆଇବା। 6300 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲିଯିବା। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଏଇଟା ଅଛି 2800 ରେ ଆସବା। ଦେଖୁନ୍, ଇତାର ବଣ୍ଡଲ କହିଲେ ବଣ୍ଡଲ ବି ଆସିଯିବା। ଇତାର ବଣ୍ଡଲ ଆସି ଯାଉଛି। ହଁ, ଦେଖୁନ୍, 2800 ଟଙ୍କାରେ ଏଇଟା ବଣ୍ଡଲ ବି ଆସି ଯାଉଛି। ଯାହାକେ ଯେନ୍ଟା ପସନ୍ଦ ଦେଖୁନ୍, ଜଲଦି ଜଲଦି ଟିକ୍ ଚିହ୍ନା ମାରିକରି ଅର୍ଡର କରୁନ୍। ତାର ବାଦ ଏଇଟା ଆସିଗଲା ଦେଖୁନ୍, ଏଇଟା ସପ୍ଟା ଡିଜାଇନ ଉପରେ, ଛୋଟ ଛୋଟ ଶାଢ଼ୀରେ ବେଲେ ସପ୍ଟା ଦେଇ ଦଉଛି ନା କେଁ? ହଁ, ହଁ। ଏଇଟା ହଉଛି ଫୁଲ ବଡିଟା। ଏଇଟା 1100 ରେ ଆସବା। 1100 ଟଙ୍କାରେ। ଇତାର ବି ବଣ୍ଡଲ କହିଲେ ବଣ୍ଡଲ ବି ମିଲିଯିବା। ଦେଖୁନ୍, ଇତାର ବି ବଣ୍ଡଲ ମିଲି ଯାଉଛି। ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍, ଏମ୍ବ୍ରଏଡରୀ ୱାର୍କ ଅଛି। ହଁ, ଏମ୍ବ୍ରଏଡରୀ ୱାର୍କ ରେ। ଇତାର ବି ବଣ୍ଡଲ ଆସିଯିବା, ସବୁ କଲର ଅପସନ ମାନେ ଆସିଯିବା, ବଣ୍ଡଲ ବଣ୍ଡଲ ସବୁ ଆସିଯିବା। ଆଉ ତାର ପ୍ରାଇସ୍ ଟା କେତେ ରହବା? 1000 ଟଙ୍କା ଆସବା। ଏଇଟା 1000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଗୋଲ୍ଡେନ କଲର ଉପରେ ଦେଖୁନ୍। ଏଇଟା ଗୋଟେ ଅଲଗା ଡିଜାଇନ ଅଛି। ଏଇଟା ବି 1100 ଟଙ୍କାରେ ଆସବା। ଏଇଟା 1100 ଟଙ୍କାରେ। ହଁ। ଏଇଟା ହଉଛି ଫୁଲ ବଡି, ଏଇଟା ହଉଛି ତାର ଆଞ୍ଚଲଟା, 1100 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କଫି କଲର ରେ ଆସିଗଲା ନା? ଏଇଟା ବି ଗୋଟେ 1100 ଟଙ୍କାରେ ଆସବା। ଏଇଟା କଲର ଅପସନ ମାନେ ବି ମାଗଲେ ବି ଆମେ ଦେଇଦେମୁ। ଏଇଟାର କଲର ଅପସନ ସବୁ ମିଲିଯିବା। ହଁ, ଏଇଟା ସବୁ 1100। ଏଇଟା ଆଉ ସେମ୍ କଲର ର ଦୁଇ ପିସ୍ ମିଲି ପାରବା କି ନି? ହଁ, ହଁ, ଡବଲ, ହଁ, ବଣ୍ଡଲ ବଣ୍ଡଲ ମିଲବା ଏଇଟା। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବ୍ଲାଉଜ ପିସ୍ ବାଲା 1400 ରେ ଆସବା। ଏଇଟା ମାଛ ବର୍ଡର। ହଁ। 1400 ଟଙ୍କାରେ। 1400 ଟଙ୍କାରେ। ପ୍ରାଇସ୍ ଦେଖୁନ୍, ଶାଢ଼ୀ ଦେଖୁନ୍, ଆଉ ଜଲଦି ଜଲଦି ଆସିକି ରବି ପୁରା ବଣ୍ଡଲ ବଣ୍ଡଲ, 10 ବଣ୍ଡଲ କହିଲେ 10 ବଣ୍ଡଲ ବି ଆସିଯିବା। ୱାଓ, ଦେଖୁନ୍ କେତେ ସାରା କଲେକ୍ସନ ଅଛି। ଏଇଟା ବ୍ୟବହାର ଦେବା ଲାଗି ମସ୍ତ ଅଛି ନା? ପୁରା ବହୁତ ବଢିଆ ହେବା। ତାର ବାଦ ଆମେ ଦେଖିଦେମା। 700 ଟଙ୍କାର। ହଁ। ଏଇଟା ହଉଛି 700 ଟଙ୍କା, ଲମ୍ବା ଚଉଡ଼ା ପୁରା ବଢିଆ ଆସବା। ପୁରା ସବୁ 12 ହାତ ରହୁଛେ। ପୁରା 12 ହାତ ରହୁଛେ। ଦେଖୁନ୍, କ୍ୱାଲିଟି ବଣ୍ଡଲ ଆସବା। ଶାଢ଼ୀ ଦେଖୁନ୍, କେତେ ବଢିଆ ଅଛି ଯେ ପ୍ରାଇସ୍ ବି ବହୁତ କମ ରହୁଛେ ଏଇଟା। 12 ହାତ ପୁରା ଆସବା, ବର୍ଡର ବୁଟି ବୁଟି ଆସବା, ଏଇ ସବୁ 700 ଟଙ୍କାରେ। ଏଇଟା 700 ଟଙ୍କାରେ ଆସି ଯାଇଛି। ଏଇଟା ବି 700 ଟଙ୍କା। ଦେଖୁନ୍, କଲର ଦେଖୁନ୍, ପୁରା ଗଦା ଗଦା କଲର ଆସି ଯାଉଛି। ସବୁ କଲର ରେ ଆପଣ ମାନେ ପାଇପାରବେ। ଆମେ କିଛିଟା ପାଟ ଦେଖିଦେମା। ଏବେ ପାଟର କଲେକ୍ସନ କେତେଟା ଦେଖିଦେମା। ଏଟାର ପ୍ରାଇସ୍ ଟା କେତେ ରହୁଛେ? 8500। ଏଇଟା ଅରିଜିନାଲ ପାଟ? ନାଇଁ, ମିକ୍ସ ପାଟ। ମିକ୍ସ ପାଟ, ବାକି ପୁରା ଅରିଜିନାଲ ଲେଖେ ଲାଗବା ପୁରା। ପୁରା ଅରିଜିନାଲ ମିତାଲ ଲାଗୁଛେ। ଦେଖୁନ୍, ମିକ୍ସ ପାଟ ହେଲେ ବି ପୁରା ଅରିଜିନାଲ। 8500 ଆସବା, ଏଇଟା ବି 8500 ଆସବା। ଏଇଟା 8500 ଲେଖା ଏଇଟା ସବୁ। ଦେଖୁନ୍, କେନ୍ତା ବଢିଆ ବଢିଆ। ଯେନ୍ଟା ଭଲ ଲାଗବା, ଟିକ୍ ଚିହ୍ନ ମାରିକିନା ଆମ ନିକେ ଛାଡ଼ିଦେଲେ ଆମେ ଫୁଲ ଫଟୋ ପୁରା ଦେଇଦେମୁ। ଫୁଲ ଶାଢ଼ୀର ଫଟୋଟା ମିଲିଯିବା ନାଇଁ କେଁ? ଏଇଟା ବି 8500 ରେ ଆଇବା, ଟେରାକୋଟାରେ। ଏଇଟା ବି 8500, ଏସ୍ ଡିଜାଇନ ରେ। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ମୟୂର ଡିଜାଇନ ନା? କୋଠି ଅଛି। ନବକୋଠି ଡିଜାଇନ ରେ ଏଇଟା। 10,000 ରେ ଆସବା। 10,000 ଟଙ୍କାରେ। ଏ ସବୁ ମିକ୍ସ ପାଟ ମାନେ? ହଁ, ସବୁ ମିକ୍ସ ପାଟ, ପୁରା ଅରିଜିନାଲ ଲେଖେ ଫିଲିଂ ଆସବା। ହଁ, ପିନ୍ଧଲେ ତ କେହି ଜାଣି ନାଇଁ ପାରନ୍। 500 ରେ ଆଇବା। ଏଇଟା? 9500। 9500 ର କଲେକ୍ସନ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଇଟା ଗୁଟେ ଲକ୍ଷ୍ମୀ ପାଦ ଉପରେ ଅଛେ, କଲସି ଗଡୁ, ଇଟା ବି 9500। ନାଇଁ, 8500। ଇଟା 8500 ରେ। ଦେଖୁନ୍, କମ୍ କମ୍ ପ୍ରାଇସ ରେ ବଢିଆ ବଢିଆ ଇଟା ମିକ୍ସ ପାଟର କଲେକ୍ସନ। ଇଟା 10,500 ରେ ଆସବା। ଇଟା 10,500। ବାକି ଇ କଲେକ୍ସନ ଟା ଦେଖୁନ୍, ପୁରା ୟୁନିକ ଲାଗୁଛେ ଆଉ ପୁରା ପ୍ରାଇସ ୱାଇଜ ବହୁତ ବଢିଆ ଲାଗୁଛେ। ଇଟା 8000 ରେ ଆସବା। ଇଟା 8000 ଟଙ୍କାରେ। ସୁମତି କଲର ରେ ଆସବା। ଇଟା ଗୁଟେ ଆସିଗଲା ଗ୍ରୀନ କଲର ରେ ଦେଖୁନ୍। ଗ୍ରୀନ କଲର ରେ ଆସବା, 9000 ରେ ଆସବା। ଇଟା 9000 ଟଙ୍କାରେ ଆସି ଯାଉଛେ। ଦେଖୁନ୍ କଲେକ୍ସନ, ମାନେ ଇନୁ ସମ୍ବଲପୁରୀ ଶାଢୀ ସାଙ୍ଗେ ସାଙ୍ଗେ ପାଟର କଲେକ୍ସନ ବି ଆଭେଲେବଲ ହେଇଯାଇଛେ। ଇଟା 9500 ରେ ଆସବା। ଇଟା 9500 ଟଙ୍କାରେ ପଦ୍ମ ଫୁଲ ଡିଜାଇନ ଅଛି ନା? ହଁ, ମିଟୁ ମିଟୁ ଅଛି। ହଁ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଗ୍ରୀନ ରେ ଅଛି, ଇଟା ବି 9500 ରେ ଆଇବା। ଇଟା ବି 9500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଆସିଗଲା କଲର ରେ, ପିଙ୍କ କଲର, 9000 ରେ ଆସବା। ଇଟା 9000 ଟଙ୍କାରେ। ଦେଖୁନ୍ ପାଟର କେତେ ଗଦା ଗଦା କଲେକ୍ସନ। ଇଟା କେତେ ପଡୁଛେ? ହେଟା ବି 9500। ଇଟା ବି 9500 ଟଙ୍କାରେ। ଇଟା ବି 9500 ରେ ଆଇବା। 9500 ର କଲେକ୍ସନ ଦେଖୁନ୍ ପାଟର, ମିକ୍ସ ପାଟରେ। ଇଟା ଗୁଟେ ଆସିଗଲା, ଡବଲ ବର୍ଡର ରେ ଆସିଗଲା ନା? ହଁ। ଡବଲ ବର୍ଡର ରେ ଇଟା ପାଟ ଗୁଟେ ଦେଖୁନ୍। ଆଉ ଇଟା ପୁରା ବହୁତ ବଢିଆ କଲର ଟେ ଅଛି ଦେଖୁନ୍। ଡିଜାଇନ ଆଉ କଲର ଦେଖୁନ୍ ପୁରା। ଇଟା 10,500 ରେ ଆଇବା। ଇଟା 10,500 ରେ। ହଁ, ଡିଜାଇନ ଆଉ କଲର ବହୁତ ବଢିଆ ଅଛି। ପର୍ପଲ ବି 10,500। 500 ରେ ଆଇବା। ଇଟା ଗୁଟେ ଦେଖୁନ୍। 9000 ରେ ଆସବା। ଇଟା 9000 ଟଙ୍କାରେ ରାଉଣ୍ଡ ଟେରାକୋଟା ରେ। ତ ଫ୍ରେଣ୍ଡସ୍, ଆଜିର ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।